ବଲାଙ୍ଗୀର ବସ୍ ଷ୍ଟାଣ୍ଡ ଲାଗି ପୁରା ଏକ ନମ୍ବର, ପୁରା ମସ୍ତ ଅଛେ, ପୁରା ନିଟ୍ ଆଣ୍ଡ କ୍ଲିନ୍। ଲେକିନ୍ ଚାର୍ଜିଂ କରବାର ଲାଗି ଫେସିଲିଟି ନି ନା। ବଲାଙ୍ଗୀର ଜିଲ୍ଲା ପ୍ରଶାସନ ଟିକେ ଧ୍ୟାନ ଦଉନ୍ ଯେ ଚାର୍ଜିଂ ଫାର୍ଜିଂ କରବାର ଲାଗି ଫେସିଲିଟି ଟିକେ ହଉ। ଚାର୍ଜିଂ କରବାର ଲାଗି ଫେସିଲିଟି କେତେ ଉପରେ ଅଛେ, ଏଟା ଦେଖି ପାରୁଥିବ। ମୋର୍ ହାଇଟ୍ ଏତେ ନି ନା ଗାଇସ୍, ଏତେ ଉପରେ ଅଛେ, ଏଟା ଦେଖି ପାରୁଥିବ। ତ ଗାଇସ୍, ବଲାଙ୍ଗୀର ନ୍ୟୁ ବସ୍ ଷ୍ଟାଣ୍ଡ ମିଳିଯିବା ଗାଇସ୍ ତୁମକୁ ବସ୍ ସମ୍ବଲପୁର ଯିବାର ଲାଗି, ବରଗଡ଼ ଯିବାର ଲାଗି, ଅନୁଗୁଳ ଯିବାର ଲାଗି, ସୋନପୁର ଯିବାର ଲାଗି, କଟକ ଯିବାର ଲାଗି, ଭୁବନେଶ୍ୱର ଯିବାର ଲାଗି, ବାଦାମବାଡ଼ି ଯିବାର ଲାଗି, ଦାମନଯୋଡ଼ି ଯିବାର ଲାଗି। ଆଉ କନଫିଡେନ୍ସ ତ ଦେଖି ପାରୁଥିବ ଗାଇସ୍, ପବ୍ଲିକ ସାମନେ ବ୍ଲଗ୍ ବନଉଛେ। ଜୟ ସେବା, ଜୟ ଜୁହାର, ନମସ୍କାର, welcome to my new vlog. I Hope କି ସବୁ ଭଲ ଥିବ, ମୋର ଭଳିଆ ପୁରା ହଟ୍ଟା କଟ୍ଟା ଥିବ। ତ ଗାଇସ୍, ମୁଇଁ କାଲି ରାତିରେ ଗାଇସ୍ ବଲାଙ୍ଗୀର କାଣା ବସ୍ ଷ୍ଟାଣ୍ଡ ଗାଇସ୍, ସମ୍ବଲପୁର ଆସିଲେ ଆଉ ଶୋଇକି ଶୁଣିଥିବ, ଏବେ ଉଠିଛେ ଗାଇସ୍, ଏବେ ଯିମୁ ଗାଇସ୍, ବସ୍ ଧରିକିରି ଗାଇସ୍, ପାଟଣାଗଡ଼ ଖପ୍ରାଖୋଲ ଲାଗି, କାଏଁ କି ହରିଶଙ୍କର ଯିବାର ଅଛି ବୁଲି। ତ ଦେଖ ତ ଗାଇସ୍, ଏବେକା ନଜାରା ବଲାଙ୍ଗୀର ଷ୍ଟେସନର। ବସ୍ ମାନେ ଲାଗିଛେ। ସକାଲର ଗାଇସ୍ 5 ବଜେ ଉଠିଛେ ଗାଇସ୍, ଏବେ ଯିବା ଲାଗି ହରିଶଙ୍କର। ଜୟ ମା ଲକ୍ଷ୍ମୀ। ତ ଗାଇସ୍, ବଲାଙ୍ଗୀର ବସ୍ ଷ୍ଟାଣ୍ଡ କିଏ କିଏ ଆସୁଛ ଗାଇସ୍, କମେଣ୍ଟ କରିଦେବ ଗାଇସ୍। ଚକାଡୋଲା ବସ୍ ବି ଅଛି ପାଖେ ଏଟା। वाओ, क्या नज़ारा है ସକାଲ ସକାଲ ଗାଇସ୍, ପୁରା ବ୍ୟୁଟିଫୁଲ୍। ଜୟ ସେବା, ଜୟ ଜୁହାର। ତ ମୁଇଁ କାଲି ଆସିକି ସମ୍ବଲପୁରରୁ ବଲାଙ୍ଗୀର ନ୍ୟୁ ବସ୍ ଷ୍ଟାଣ୍ଡ ଗୁଟେରେ ଶୁଇଲି, ଲେକିନ୍ ଏବେକେ ବେଲେ ସବୁ କିଛି ଠିକ୍ ଅଛେ, ଲେକିନ୍ ମୋବାଇଲ୍ ଚାର୍ଜିଂ କରବାର ଲାଗି କିଛି ଫେସିଲିଟି ନି ନା। ଫେସିଲିଟି ଅଛି ଯେ କିନି ବେଶୀ ଉପରେ ଉପରେ ଅଛି, ପରି ଖମା ଖମା ସେ ମୋର୍ ହାଇଟ୍ ନୁ ବି ଜାଦା ଉପରେ ଅଛି। ଏଟା ଦେଖି ପାରୁଥିବ, ମୋବାଇଲ୍ ଚାର୍ଜିଂ କରବାର ଲାଗି, ଲେକିନ୍ ମୋବାଇଲ୍ ଚାର୍ଜିଂ କରବାର ଲାଗି ନି ସେ ଏଟା, ଉପରେ ଗୋଟେ ପଙ୍ଖା ବଡ଼ ବଡ଼ଟା ଲାଗିଛେ, ଦେଖି ପାରୁଥିବ ସେଟା, ସେ ବଡ଼ ବଡ଼ ପଙ୍ଖା ମାନଙ୍କର ଲାଗି। ଲେକିନ୍ ବଲାଙ୍ଗୀର ବସ୍ ଷ୍ଟାଣ୍ଡ ଲାଗି ପୁରା ଏକ ନମ୍ବର, ପୁରା ମସ୍ତ ଅଛେ, ପୁରା ନିଟ୍ ଆଣ୍ଡ କ୍ଲିନ୍। ଲେକିନ୍ ଚାର୍ଜିଂ କରବାର ଲାଗି ଫେସିଲିଟି ନି ନା, ତ କ୍ୟା କହେସି ଯେ ଯେତେ ବି ଟୁରିଷ୍ଟ କି ଯେନ୍ ମାନେ ଆସଲେ ବି ପୁରା ହଇରାଣ ଏକା ହେଇଯିବେ। ଭିତରେ ଖାଲି ଗୁଟେ ବୋର୍ଡ ଅଛେ, ଲେକିନ୍ ଚାର୍ଜିଂର ଫେସିଲିଟି ନି ନା। ତ ବଲାଙ୍ଗୀର ଜିଲ୍ଲା ପ୍ରଶାସନ ଟିକେ ଧ୍ୟାନ ଦଉନ୍ ଯେ ଚାର୍ଜିଂ ଫାର୍ଜିଂ କରବାର ଫେସିଲିଟି ଟିକେ ହଉ, ଆମେ ବି ଖୁସି ହେମୁ, ଆଉ ପବ୍ଲିକ ବି ଖୁସି ହେବେ। ଜୟ ବଲାଙ୍ଗୀର। ତ ଗାଇସ୍, ଖପ୍ରାଖୋଲ ଯିବାର ଲାଗି ଗୁଟେ ବସ୍ ଅଛି ଗାଇସ୍, ତ ଏଟା ବାବା ଶଙ୍କର, ଯେନ୍ଟା କି ପାଟଣାଗଡ଼, ଖପ୍ରାଖୋଲ, ଧନାମୁଣ୍ଡା, ପଦମପୁର ଯିବା। ତ ମୁଇଁ ଯାଉଛେ ଗାଇସ୍ ହରିଶଙ୍କର ବେଲେ ସେ କାଁ କହେସି ଯେ ମହୋତ୍ସବ ଦେଖବାର୍ ଲାଗି, ଲେକିନ୍ ଦିନ୍ ବେଲେ ଯାଉଛେ, ରାତି ନାକେ, ରାତିରେ ତ ନାଇଟ୍ ପ୍ରୋଗ୍ରାମ୍ ଅଛି, ଲେକିନ୍ ଦେଖି ତ ନି ହୁଏ। ଫିର୍ ବୁଲା ଚଲା କର୍ମି ଯାଉଛେ ଗାଇସ୍। ତ ବଲାଙ୍ଗୀର କାଁ କହେସି ଖପ୍ରାଖୋଲ କିଏ କିଏ ଆସୁଛେ, ହରିଶଙ୍କର କିଏ କିଏ ଆସୁଛେ ଗାଇସ୍, କମେଣ୍ଟ କରିଦେବ ଗାଇସ୍। ଦେଖ ତ, ଚାର୍ଜିଂ କରବାର ଲାଗି ଫେସିଲିଟି କେତେ ଉପରେ ଅଛି, ଏଟା ଦେଖି ପାରୁଥିବ। ମୋର୍ ହାଇଟ୍ ଏତେ ନି ନା ଗାଇସ୍, ଏତେ ଉପରେ ଅଛି, ଏଟା ଦେଖି ପାରୁଥିବ। ବଲାଙ୍ଗୀର ବେଲେ ନ୍ୟୁ ବସ୍ ଷ୍ଟାଣ୍ଡ ଚାର୍ଜିଂ କରବାର ଲାଗି ଫେସିଲିଟି ଏକା ନି ନା। ତ ଏ ଭିଡ଼ିଓଟା ବଲାଙ୍ଗୀର ଜିଲ୍ଲା ପ୍ରଶାସନ ପାଖେ ବେଲେ ଯେତେ ପାରୁଛ ସେତେ ସେୟାର କର ଯେ ଚାର୍ଜିଂ ଫାର୍ଜିଂ କରବାର ଲାଗି ଫେସିଲିଟି କରିଦେବେ। ବଲାଙ୍ଗୀର ନ୍ୟୁ ବସ୍ ଷ୍ଟାଣ୍ଡ ନେ ସବୁ କିଛି ପୁରା ଏକ ନମ୍ବର ଅଛେ, ଲେକିନ୍ ମୋବାଇଲ୍ ଚାର୍ଜିଂ କରବାର ଲାଗି ଫେସିଲିଟି ଏକା ନି ନା ବଲାଙ୍ଗୀର ନ୍ୟୁ ବସ୍ ଷ୍ଟାଣ୍ଡ ନେ। ଯେ ଇଟା ବି ସେ ପଙ୍ଖା ଚଲାବାର ଲାଗି, ମୋବାଇଲ୍ ଚାର୍ଜିଂ କରବାର ଲାଗି ନି ସେ, ଫିର୍ ବି ମୁଇଁ ମୋବାଇଲ୍ ଚାର୍ଜିଂ କରୁଛେ ଏଟା। ଏଠି ବଲାଙ୍ଗୀର ନ୍ୟୁ ବସ୍ ଷ୍ଟାଣ୍ଡ ନେ ମୋବାଇଲ୍ ଚାର୍ଜିଂ କରଲେ ଫେସିଲିଟି ଏକା ନି ନା, ଭିତରେ ଅଛି, ଖାଲି ଗୁଟେ ବୋର୍ଡ ଅଛି। ତ ବଲାଙ୍ଗୀର ଜିଲ୍ଲା ପ୍ରଶାସନ ପାଖେ ଭିଡ଼ିଓ ଯେତେ ପାରୁଛ ବେଲେ ସେୟାର କର ଯେ ଆଉ ସେ ଫେସିଲିଟିଟା ସୁବିଧା କରିଦେବେ ବଲାଙ୍ଗୀର ଜିଲ୍ଲା ପ୍ରଶାସନ। ତ ଗାଇସ୍, ବଲାଙ୍ଗୀର ନ୍ୟୁ ବସ୍ ଷ୍ଟାଣ୍ଡ ମିଳିଯିବା ଗାଇସ୍ ତୁମକୁ ବସ୍ ସମ୍ବଲପୁର ଯିବାର ଲାଗି, ବରଗଡ଼ ଯିବାର ଲାଗି, ଅନୁଗୁଳ ଯିବାର ଲାଗି, ସୋନପୁର ଯିବାର ଲାଗି, କଟକ ଯିବାର ଲାଗି, ଭୁବନେଶ୍ୱର ଯିବାର ଲାଗି, ବାଦାମବାଡ଼ି ଯିବାର ଲାଗି, ଦାମନଯୋଡ଼ି ଯିବାର ଲାଗି, ଆଉ କଟାମଞ୍ଜି ଯିବା, ସମ୍ବଲପୁର ଯିବାର ଲାଗି, ବରଗଡ଼ ଯିବାର ଲାଗି, ନୂଆପଡ଼ା ଯିବାର ଲାଗି, ରାଜଖରିଆର ଯିବାର ଲାଗି, ଟିଟଲାଗଡ଼ ଯିବାର ଲାଗି, ଖପ୍ରାଖୋଲ ଯିବାର ଲାଗି, ପାଟଣାଗଡ଼ ଯିବାର ଲାଗି ବସ୍ ମିଳିଯିବା। ଆଉ ବି ବେଲେ ବେଶୀ ଜିଲ୍ଲାକେ ଗାଇସ୍ ଯିବାର ଲାଗି ବସ୍ ମିଳିଯିବା। ବାହାର ଷ୍ଟେଟ୍କେ ବି ବେଲେ ବସ୍ ବେଶା ଯାଉଥିବା ଏପାଖନୁ ହାଇଦ୍ରାବାଦ, ତାମିଲନାଡୁ, କେନ୍ କେନ୍ ଆଡ଼କେ। କାଁ କହେସି ଯେ କବୁତର ମାନେ ସକାଳ ଧର ଉଡ଼ୁଛ ପୁରା, ସୋ ବ୍ୟୁଟିଫୁଲ୍। ଆଉ କାଁ କହେସ ଗାଇସ୍, କିଏ କିଏ ବଲାଙ୍ଗୀର ବସ୍ ଷ୍ଟାଣ୍ଡ ଦେଖୁଛ ଗାଇସ୍, କମେଣ୍ଟ କରିଦେବ ଗାଇସ୍, ବଲାଙ୍ଗୀର new bus stand, hashtag Balangir new bus stand. ତ ଜୟ ବଲାଙ୍ଗୀର। ତ ଗାଇସ୍, ମୁଇଁ ଯାଉଛେ ଗାଇସ୍ ବାବା ଶଙ୍କର ବସ୍ ନେ ଗାଇସ୍, ହରିଶଙ୍କର, ବଲାଙ୍ଗୀର ନ୍ୟୁ ବସ୍ ଷ୍ଟାଣ୍ଡ ନୁ। ତ ବସ୍ ବସିଗଲେ, ନାଇଁ ଦେଖବା ଏଟା। ବସ୍ ପୁରା ଖାଲି ଅଛେ ପୁରା। चलो चलते हैं हरिशंकर। ଜୟ ବାବା ହରିଶଙ୍କର। ଆଉ ବଲାଙ୍ଗୀର ଡିଷ୍ଟ୍ରିକ୍ଟ ବାଲେ କମେଣ୍ଟ କରବ ଗାଇସ୍, ହ୍ୟାଶଟ୍ୟାଗ ବଲାଙ୍ଗୀର, ଜୟ ବଲାଙ୍ଗୀର। ତ ଚଲୋ। ସୋ ଫାଇନାଲ ଗାଇସ୍, ଆସିଗଲେ ଗାଇସ୍ ପାଟଣାଗଡ଼ ବସ୍ ଷ୍ଟାଣ୍ଡ। ତ କିଏ କିଏ ପାଟଣାଗଡ଼ ବସ୍ ଷ୍ଟାଣ୍ଡ ଆସୁଛ ଗାଇସ୍, କମେଣ୍ଟ କରବ ଗାଇସ୍। ଖରା ତ ଇଆଡ଼େ ବେଶୀ ହେ ଗାଇସ୍। ସମ୍ବଲପୁର ସେ ବେଲେ ସମ୍ବଲପୁର ବେଶୀ କମ୍ ଖରା କଥା ଲାଗେ, ଲେକିନ୍ ବଲାଙ୍ଗୀର ଡିଷ୍ଟ୍ରିକ୍ଟ ବେଶୀ ଖରା ହେ। ସକାଳ ଧରନ୍ ପୁରା ଖରା ଚେଞ୍ଜ ହେଇଛେ। କନଫିଡେନ୍ସ ତ ଦେଖିପାରୁଥିବ, ପବ୍ଲିକ ସାମନେ ବ୍ଲଗ ବନଉଛେ। ଆଉ ଏବେ ଯିବା ହରିଶଙ୍କର, ତ चलो चलते हैं हरिशंकर के लिए। ବସ୍ ତ ଲାଗିଛେ ଏଟା ଦେଖିପାରୁଥିବ ଏଟା। ତ ବସୁ ଗାଇସ୍, ନିଲେ ସିଟ୍ ସୁରା କେ ବେଲେ ବସି ଦେବା। ତ ଚଲୋ। ତ ଗାଇସ୍, ପାଟନାଗଡ଼ ଗାଇସ୍, ମଲ୍ କତିରେ ଦେଖ, ଚାର୍ଜିଂ ଏଟା ମଲ୍ ଲାଗିଛେ, यहाँ पर देख सकते हो। तो चलो चलते हैं हरिशंकर की तरफ।